ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କ ଦୟାନୁ ଭଲରେ ଥିବେ କହିକରି। ଆମେ ବି ଭଲରେ ଅଛୁଁ। ଆଉ ଆଜି ଆପଣମାନଙ୍କର ଲାଗି ସେ ଭିଡ଼ିଓ ନେଇକରି ଆମେ ଆସି ଆସିଲୁନ, ଯେନ୍ଟା ଆପଣମାନଙ୍କୁ ବହୁତ ଦିନୁ ଅପେକ୍ଷା ଥିଲା। ଆପଣମାନେ ସମସ୍ତେ ପଚରୁଥିଲେ କେଭେ ଆସବା ଭିଡ଼ିଓ, ଦୁସରା ରାଉଣ୍ଡ କେଭେ ହେବା, ଏ ସବୁ ପ୍ରଶ୍ନ ମାନେ। ତ ଆଜି ଯେନ୍ମାନେ ଫଟୋରେ ସିଲେକ୍ସନ୍ ହେଇଥିଲେ, ସେମାନଙ୍କୁ ଟାସ୍କ ଦିଆ ହେଇଥିଲା କି ଡାନ୍ସ କରବେ, ଆଉ ଯାହାକେ ଡାନ୍ସ ନାଇଁ ଆସୁଛେ, ସେମାନେ କିଛି ଆକ୍ଟିଂ କରିକରି 5 ମିନିଟ୍ ଭିତରେ ପଠାବେ କହିକରି। ବହୁତ ମାତ୍ରାରେ ଭିଡ଼ିଓ ପଠେଇ ସାରିଲେନ। ଆଉ ଯେନ୍ମାନେ ନିହେ ପଠାନ୍, ଆପଣମାନେ 5 ଅଗଷ୍ଟ ତକ୍ ଟାଇମ୍ ଅଛେ, ସେତ୍କି ଦିନ ଯାଏ ଜଲ୍ଦି ସେ ଜଲ୍ଦି ଆପଣମାନଙ୍କର ଭିଡ଼ିଓ ପଠାଇ ଦଉନ୍। ଆଉ ଯେନ୍ମାନେ ପଠେଇଛନ୍ ଆଗନୁ, ସେମାନଙ୍କର କିଛିଟା ଭିଡ଼ିଓ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଯାଉଛେ। ତ ଇଥି କିନି ଭୋଟିଂ ହେବା। ଆପଣମାନଙ୍କୁ ଯାହାର ଆକ୍ଟିଂଟା ପସନ୍ଦ ଆସବା କିନି, ସେଥି ଗୋଟେ କୋଡ୍ ନମ୍ବର ଦିଆ ହେଇଛେ। ମାନେ ଭିଡ଼ିଓର ଗୋଟେ ସାଇଡ୍ରେ ଦେଖିବେ ଆପଣମାନେ, ସେଥି କୋଡ୍ ନମ୍ବର ଦିଆ ହେଇଛେ। ତ ସେଇ ନମ୍ବରଟା ଆପଣମାନେ କମେଣ୍ଟ ବକ୍ସରେ ଲିଖିବେ, ହେଲା, ଯାହାଟା ପସନ୍ଦ ଆସବା। ଆପଣମାନେ ବହୁତ ମାତ୍ରାରେ ଭିଡ଼ିଓକେ ସେୟାର କରୁନ୍, ଆପଣମାନଙ୍କର ସାଙ୍ଗସାଥି, ରିଲେଟିଭ୍ ମାନଙ୍କର ସାଙ୍ଗେ, ସମସ୍ତଙ୍କର ସାଙ୍ଗେ ସେୟାର କରୁନ୍। ଫେସବୁକ୍, ଇନଷ୍ଟା, ସବୁଥି ଆପଣମାନେ ସେୟାର କରୁନ୍। ଆପଣମାନେ ସମସ୍ତେ ଆମର ଯେନ୍ ପ୍ରତିଯୋଗୀ ମାନେ ଅଛନ୍, ତାହାକୁ ଆଗକେ ଯିବାର୍ ଲାଗି ମୌକା ଦଉନ୍ ଆଉ ତାହାକୁ ସହଯୋଗ କରୁନ୍। ଆପଣମାନଙ୍କର ସପୋର୍ଟ ହିଁ ସବୁ କିଛି ଏ। ତ ସପୋର୍ଟ କରୁନ୍ ଆପଣମାନେ, ଆଉ ଭିଡ଼ିଓକେ ବେଶୀ ସେ ବେଶୀ ଆପଣମାନେ ସେୟାର କରୁନ୍, ଆଉ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନା ଭୁଲବେ। ସବସ୍କ୍ରାଇବ୍ କରବେ, ପାଖରେ ଥିବା ବେଲ୍ ଆଇକନ୍ର ଅଲ୍କେ ପ୍ରେସ୍ କରବା ଲାଗି ବିଲକୁଲ ନା ଭୁଲବେ। ସେଟା ପ୍ରେସ୍ କଲେ ଯାଇକି ଆମର ଯେନ୍ ବି ନୂଆ ଭିଡ଼ିଓ ଆସବା, ଆପଣମାନଙ୍କର ପାଖକେ ଜଲ୍ଦି ସେ ନୋଟିଫିକେସନ୍ ଆସିଯିବା, ତ ଆପଣମାନେ ଦେଖିପାରବେ କି ନୂଆ ଭିଡ଼ିଓ କାଣା ଆସଲା, ହେଲା। ତ ହଁ, ଆଉ ଗୋଟେ କଥା ସାଙ୍ଗମାନେ, ଭୋଟିଂ ଲାଇନ୍ ଆପଣମାନଙ୍କର ଲାଗି ଇହାଦେ ଖୁଲା ଅଛି, ଆଉ ଏଇଟା ଖୁଲା ରହେବା 1 ଅଗଷ୍ଟ ରାତିର 12 ବଜେ ତକ୍, ହେଲା। 1 ଅଗଷ୍ଟ ରାତି 12 ବଜେ ତକ୍ ଭୋଟିଂ ଲାଇନ୍ ଖୁଲା ଥିବା। ଆପଣମାନେ 1 ତାରିଖ ରାତି 12 ବଜେ ତକ୍ ଭୋଟିଂ କରିପାରବେ। ତାର ସେ କୁତିକି ଯଦି ଭୋଟିଂ ହଉଛେ, ସେଟା ଗିନତି ଆଉ ନା ହୁଏ। ତ ଆପଣମାନେ ରାତି 12 ବଜେ ତକ୍ ଭୋଟିଂ କରିପାରବେ। ତ ଚଲୁନ୍, ଜଲ୍ଦି ସେ ଜଲ୍ଦି, ବେଶୀ କଥା ନା ହଉ, ଭିଡ଼ିଓକେ ଦେଖୁନ୍ ଆପଣମାନେ। ଏ ଗୋଲାପ, ଦେଖ, ମୋର୍ କୌଶଲ ମା ମତେ ଡାକୁଛେ, ମୋର୍ କୌଶଲ ମା ମତେ ଡାକୁଛେ। ଏ ସର, ତୁଇ କହୁଥିଲୁ ନା ଯେ କୌଶଲ ମା ନାଇଁ ମୁକଲେ ବୋଲିକରି? ଦେଖ, ଦେଖ, ଆମର୍ ଇ କୌଶଲର ଭେଣିଆ ମାନେ ମାକେ ମୁକଲେଇ ଦେଲେ ରେ, ମାକେ ମୁକଲେଇ ଦେଲେ। ଆର୍ କେତେ ଦିନ ସହିଥିତୁ ତୁମର ଅତ୍ୟାଚାର? ଉକୁଲିଏ, ଆମର୍ ଖେଲ, ଆମର୍ ପିଇଲ, ଆମର୍ ପିନ୍ଧିଲ, ଆର୍ ଆମର୍ ଉପରେ ଅତ୍ୟାଚାର କଲ। ହେଲେ ମୋର୍ ପୁଅ ତାର୍ କୌଶଲ ମାକେ ମୁକଲାମି ବୋଲି ତାର୍ ଜୀବନ ଦେଇଦେଲା, ତାର୍ ଜୀବନ ଦେଇଦେଲା। ଇ ଉକୁଲିଏ ମୋର୍ ପୁଅକେ ପିଟି ପିଟି ମାରିଦେଲେ। କାଣା ତାର୍ ଦୋଷ ଥିଲା? କାଣା ତାର୍ ଦୋଷ ଥିଲା? ତାର୍ ଅଧିକାର ମାଗବାର କାଣା ତାର୍ ଦୋଷ ହେ? ତାର୍ ହକ୍ ମାଗବାର କାଣା ଦୋଷ ହେ? ହେଲେ ତୁମେ ମୋର୍ ପୁଅକେ ମାରିଦେଲେ। ଗଲା ବର୍ଷଠୁ ରାକ୍ଷୀଟା ସାଇତିକି ରଖିଛେ, ଏ ବର୍ଷ ତ ଛାଡ଼ି ନାଇଁ ଦେଲେ, ଆର ବର୍ଷ ଯିମି ବୋଲି। ଯାଏସି ଟିକେ ପଚରାବି କାଣା କହୁଛନ୍ ଯେ। ଆଉ ଗଲା ବର୍ଷ ବି ନାଇଁ ଯାଇ, ନାଇଁ କହିଲ, ଆଉ ଏଥର ବି ଆସିଗଲାନ ରାକ୍ଷୀଟା ଦେଖିକି ବୋଇଲେ ସୁର୍ ପଡ଼ିଗଲାନ। ଆଉ କମ୍ ଦିନ ରହେଲା ରାକ୍ଷୀ, ତ ରାକ୍ଷୀରେ ଟିକେ ଯିବି କେଁ, ହଁ ବୋଲତ ବେଲେ ଯାଏତି। ହଉ, ଠିକ୍ ଅଛେ, ନାଇଁ କହୁଛ ତ ନାଇଁ ହେଲେ ନାଇଁ। ପରାଧୀନ ତ ହେଲି ବୋଇଲେ ତମର କଥା ମାନବାକେ ହିଁ ପଡ଼ବା। ଝିଅ ଜୀବନ ଏତେ ପରାଧୀନ, ମୁଇଁ ଜାଣି ବି ନାଇଁ ଥାଇ। ଛାଡ଼। ଏସବୁ ପୁରୁଣା ଦିନ ମୋର ମନେ ପଡ଼ିଯାଉଛେ। କେତେ ମଜା ମସ୍ତି କରୁଥିଲୁ ଆମେ। ବୁଢ଼ାଟେ ହେଲାନ ମୋର୍ ଭାଇ, ଫିର୍ ବି ତେଲ ନାଇଁ ଲଗେଇଦେଲେ ସେ ନିଜେ କେବେ ବି ନାଇଁ ଲଗାଏ। ତ ସବୁ ଜିନିଷ୍ ମୋର୍ ଆଜି ଗୁଟେ ଗୁଟେ କିନା ସୁର୍ ପଡ଼ିଯାଉଛେ। 2-3 ବରଷ ହେଇଗଲାନ, ମୁଇଁ ତ ଯିବାର୍ ବି ନାଇଁ। ଆଉ କେ ଜାନେ, ଭଗବାନ ଜାନନ୍ ଆଗକେ କେବକେ ବି ଯିମି ଯେ। ତ ବହୁତ ହି ସୁର୍ ପଡୁଛେ ଭାଇ ତୋର୍ କଥା। କାଁ କରମି, ଦେଖୁଛେଁ, ଯାଇ ସିନା ନାଇଁ ପାରଲି, ତୋର୍ ପାଖକେ ମୋର୍ ରାକ୍ଷୀ ସିଓର ପହଞ୍ଚି ଯିବା ଦେଖବୁ। ଆଉ ରାକ୍ଷୀ ଆଗରୁ ହିଁ ମୋର୍ ରାକ୍ଷୀ ତୋର୍ ପାଖକେ ଯେନ୍ତା ପହଞ୍ଚିବା, ମୁଇଁ ସେନ୍ତା ହିଁ ତୋତେ ପଠାମି ଭାଇ, ଚିନ୍ତା ନାଇଁ କରବୁ। ତ କେନ୍ତା ତୋର୍ ଉପରେ ଆମେ ଦୁହି ଭଉଣୀ ଗୁଡ଼କେ ଲଦି ଦଉଥିନୁ, ଆମର୍ ଗୁଡ଼ ଘସ୍ ବୋଲିକିରି, ସବୁ ସୋର୍ ପଡୁଛେ। କାଁ କରମି ରେ ଭାଇ, ତୋତେ ଲେଖୁଛେଁ ଆଜି ଚିଠି। ଭାଇରେ, ମୋର୍ ସ୍ନେହ ନେବୁ, ବାପା ମା ସମସ୍ତେ ଭଲରେ ଥିବ ବୋଲି ମୋର୍ ଭଗବାନଙ୍କ ଠାରେ ପ୍ରାର୍ଥନା। ଜାଣିଛୁ, ବହୁତ ଇଚ୍ଛା ଥିଲା ଏଇଥର ରାକ୍ଷୀରେ ଯିମି ବୋଲି, କିନ୍ତୁ ସବୁ ଆଶା ମୋର୍ ଆଶାରେ ରହିଗଲା। ତୁମର ଦୁହି ଜଣଙ୍କର ଛୋଟ ମୋଟ ନୋକ ଝୋକରେ ମୁଇଁ ମୋର୍ ରାକ୍ଷୀ ଦୁଇଟା ଯାକ ବଳି ପଡ଼ିଗଲୁ। ଆଗରୁ ମତେ ସବୁବେଳେ ଝିଅ ଜନ୍ମ ବହୁତ ଭଲ ଲାଗୁଥିଲା, ବୁଝଲୁ, କିନ୍ତୁ ବିହା ହେଲା ପରେ ଭାବୁଛେଁ ପୁଅ ଯଦି ହେଇଥିତି ବହୁତ ଭଲ୍ ହେଇଥିତା। ଏତ୍କି ତ ମୁଇଁ ପରାଧୀନ ନାଇଁ ହେଇଥିତି। ତୁଇ ମୋର୍ ରକ୍ଷା କରବୁ ବୋଲି ଛୁଆ ଦିନୁ ତୋତେ ରାକ୍ଷୀ ବାନ୍ଧୁଥିଲି, କିନ୍ତୁ କାଁ କରମି, ପରିସ୍ଥିତି ଏନ୍ତା ହେଲା ଯେ ତୁଇ ଚାହିଁଲେ ବି ମୋର୍ ରକ୍ଷା କରି ନାଇଁ ପାରୁ। ନାଇଁ କହେଁ, ନାଇଁ କହେଁ ଭାବୁଥିଲି, ବହୁତ କହିଥିଲି ଭାଇ, ଆଉ କାଣା କହେମି? ଆଉ ଇଏ ବି ଆସିଗଲେନ। ଆଶା ମୋର୍ ସବୁ ମନର୍ କଥା ତୁଇ ଜାନି ପାରୁଥିବୁ। ରାକ୍ଷୀଟା ପଠଉଛେଁ, ତୋର୍ ଦେହର ଯତ୍ନ ନେବୁ, ତୋର୍ ଖାନା ପିନା ଠିକ୍ ଠାକ୍‌ରେ ଖାଏବୁ। ଶାରୀରିକ, ଆର୍ଥିକ, ମାନସିକ ସବୁ ସ୍ତରରେ ତୁଇ ଭଲରେ ରହ, ଭଗବାନ ତୋତେ ଭଲରେ ରଖିଥାଉନ୍, ଏତ୍କି ମୋର୍ ଭଗବାନଙ୍କ ଠାରେ ପ୍ରାର୍ଥନା। ଆଉ ରହୁଛେଁ, ପଠଉଛେଁ ରାକ୍ଷୀ, ତାର୍ ପାଖେ ଦେଇଛେଁ ଟିକେ ସିନ୍ଦୁର, ସେଟା ଲଗେଇଦେବୁ ଆଉ ରାକ୍ଷୀକେ ବି ବାନ୍ଧି ନେବୁ। ଆଉ ତୋର୍ ଫେଭରେଟ୍ ଚକୋଲେଟ୍ ବି ପଠେଇ ଦେଇଛେଁ, ତ ସେ ଚକୋଲେଟ୍ ମତେ ମନେ କରିକିରି ଖାଇଦେବୁ। ନାଇଁ ଜାନିଥାଇ ରେ ଭାଇ, ଝିଅର୍ ଜୀବନଟା ଏତେ ପରାଧୀନ ବୋଲିକିରି। ସତରେ ଝିଅ ଜୀବନ ଏତେ ପରାଧୀନ। ଭଗବାନ କାଁ କରି ଏତେ ପରାଧୀନ କରସନ୍ ଗୁଟେ ଝିଅକେ ଯେ ସେ ଚାହିଁଲେ ତାର୍ ଭାଇ, ବାପା, ମା ପାଖକେ ବି ଟିକେ ଯାଇ ନାଇଁ ପାରେ। ମାନେ ଶାଶୁ ଘରେ ବି ଯଦି କିଛି ଅସୁବିଧା ହେଲା ତ ସେ ଝିଅକେ ହିଁ ସମସ୍ତେ କହେସନ୍, ଆଉ ବାପ ଘରେ ବି ଯଦି କିଛି ଅସୁବିଧା ହେଲା ସେ ଝିଅକେ ହିଁ କହେସନ୍, କେହି ଜୁଏଁକେ କହି ନାଇଁ ଯାନ୍। ଶାଶୁ ଘରେ ଯେନ୍ତା କିଛି ଅସୁବିଧା ହେଲେ ପୁଅକେ ନାଇଁ କହନ୍, ବହୁକେ ହିଁ କହେସନ୍, ତ ହେନ୍ତେ ହିଁ ହେସି। ଆଉ ଭଗବାନ କାଁ ହେଲା ଯେ ଝିଅମାନଙ୍କୁ ଏତେ କଷ୍ଟ ଦଉଛନ୍? ଦୁନିଆ ଏତେ ଆଗକେ ଗଲାନ, ଫିର୍ ବି ଲୁକର୍ ମନୋଭାବ ନାଇଁ ବଦଲି ପାରବାର୍। କାଣା କର୍ମା? ରିମା, ରିମା। ହଁ, କାଣା କହୁଛ କେଁ? ଆଉ ପଠେଇଦେଲ ମୋର୍ ଏନଭଲପ୍ ଦେଇଥିଲି ରାକ୍ଷୀ ପଠାବାର୍ ଲାଗି, ଯେନ୍ ପଠାଲ? ହଁ, ହଁ, ମୁଇଁ ସେଟା ପଠେଇଦେଲି। ଆଉ ନାଇଁ, ତମକୁ ମିଛ ନାଇଁ କହେଁ, ପଠେଇ ନାଇଁ। ଆକ୍ଚୁଆଲି ମୁଇଁ ଖୋଲିକି ସେଟା ଟିକେ ପଢ଼ଲି, କାଣା ଲେଖିଛ ବୋଲିକିରି। ମତେ ଟିକେ ଡାଉଟ୍ ବି ଲାଗୁଥିଲା। ତମର ଆଖି ନା ବହୁତ ଲାଲ ଲାଲ ଦିଶୁଥିଲା ବେଲେ ମତେ ଟିକେ ଡାଉଟ୍ ଲାଗଲା, ତ ମୁଇଁ ସେଟା ପଢ଼ଲି। ଆଉ ଭାବୁଛେଁ ମୁଇଁ ଭୁଲ କରିଦେଇଛେଁ ବୋଲି, ମତେ ମାଫ କରିଦିଅ। ଚାଲ ବାହାର ଯାଉଁ, ତମେ ରାକ୍ଷୀ ବାନ୍ଧିକିରି ଆସବ ତମର ଭାଇକେ। ତ ବାହାରି ଯାଅ, ଆସ, ମୁଇଁ ଟାକିଛେଁ ତମକୁ। ମୁଇଁ ବି ତ ଜଣକର ଭାଇ, ମୋର୍ ବହେନ ବି ତ ମତେ ଆସବା ନା ରାକ୍ଷୀ ବାନ୍ଧି। ତ ମୁଇଁ କେନ୍ତା ଭୁଲିଗଲି ତମେ ବି ଜଣକର ଭଉଣୀ ବୋଲିକିରି। ଯାହା ହଉ, ତମେ ତମର ଭୁଲ ବୁଝି ପାରିଛ, ହେତ୍କି ମୋର୍ ଲାଗି ଯଥେଷ୍ଟ। ଚାଲ ଯାଉଁ। ମୋର୍ ଘର୍ ଦୁଆର୍ ଛିନ୍ ଛତର୍ କରିଦେଲା। ସେ ମୋର୍ ଘରର୍ ସବକେ ନେଇଗଲା। ଶେଷକେ ମୋର୍ ଲୋକକେ ବି ହସ୍ପିଟାଲ ନେ ପକେଇ ରଖିଛେ। ହେ ମା ସମଲେଇ, ତୁଇ ମୋର୍ ସାହା ଭରସା ମା, ତୁଇ ଜଗତ୍ ଜନନୀ ମା, ଆଉ ତୁଇ ମୋର୍ ଦୁଃଖ ବୁଝି ପାରୁଥିବୁ ମା। ମୋର୍ ଲୋକକେ ଫେରେଇ ଆନ୍ ମା, ମୋର୍ ଲୋକକେ ଫେରେଇ ଆନ୍। ମୋର୍ ଛୁଆ ଗୁଟେ ଅଛେ ମା, ଆମେ କେନ୍ତା କରି ରହେମୁ ମା? ତୋର୍ ପାଖେ ମୁଇଁ ଏତ୍କି ଗୁହାରି କରୁଛେଁ ମା, ତୋର୍ ପାଖେ ମୁଇଁ ଏତ୍କି ଗୁହାରି କରୁଛେଁ। ମାମା, ମାମା, ଫୋନ୍ ଆସ୍ଲା। ହ୍ୟାଲୋ, ମେଡିକାଲରୁ କହୁଛ? ତୁମର୍ ସ୍ୱାମୀ ଆଉ ନି ରହେଲେ। ନାଇଁ, ନାଇଁ, ହେନ୍ତା କେଭେ ନାଇଁ ହୁଏ, ହେନ୍ତା କେଭେ ନାଇଁ ହେଇପାରେ, ହେନ୍ତା କେଭେ ନାଇଁ ହେଇପାରେ। ଇ ଦୁନିଆରେ କାଣା ଭଗବାନ ବୋଲି ଆଉ ନାଇଁ ନ କେଁ? ସବକେ ତ ଛଡ଼େଇ ନେଲା ମୋର୍ନୁ। ଶେଷକେ ମୋର୍ ଲୋକକେ ବି ନେଇଗଲା। ଏଖେନ୍ ମୋର୍ ଛୁଆ ଆଉ ମୁଇଁ କେନ୍ତା ବଚମୁ? ହେ ମା, ତୁଇ ମୋର୍ ସାହା ଭରସା। ନାଇଁ, ମୁଇଁ ନି କାନ୍ଦେ, ମୁଇଁ ନି କାନ୍ଦେ, ମୁଇଁ ନି କାନ୍ଦେ। ମୁଇଁ କାନ୍ଦଲେ ମୋର୍ ଛୁଆକେ କିଏ ଦେଖବା? ମୁଇଁ କାନ୍ଦଲେ ମୋର୍ ଛୁଆକେ କିଏ ଦେଖବା? ମା, ମୁଇଁ ହାରିଗଲି। ଇ କାଁ କରୋନା ଆଏଲା ଯେ ମୋର୍ ସବୁ କିଛି ଲୁଟି ନେଇଗଲା ମା। ଏଖେନ୍ ମୋର୍ ଛୁଆକେ ମୁଇଁ କେନ୍ତା ପୁଷବି, କେନ୍ତା ବଡ଼୍ କରବି ମା? ନି କାନ୍ଦନି, ମୁଇଁ ତୋକେ ବଡ଼୍ କରବି, ତୋର୍ ବାପାର୍ ନାଁ ରଖବୁ, ବଡ଼୍ ମନୁଷ୍ ହେବୁ, ତୋର୍ ବାପାର୍ ନାଁ ରଖବୁ, ମୁଇଁ ତୋତେ ପଢ଼ାଲି ଲେଖାବି। ଭଗବାନ ଏତେ ନିଷ୍ଠୁର କେନ୍ତା ହେଇଗଲା ମୋର୍ ଲାଗି? ଏଖେନ୍ ମୁଇଁ କେନ୍ତା ବଚବି ଇ ଦୁନିଆତି ଏକଲା? ତୁଇ ଏତେ ନିର୍ଦ୍ଦୟୀ, ଏତେ ନିଷ୍ଠୁର ହେଇଗଲୁ ଭଗବାନ। ମୋର୍ ପରିବାରର ସମସ୍ତଙ୍କେ ତ ଛଡ଼େଇ ନେଲୁ ମୋର୍ନୁ। ଲାଷ୍ଟକେ ଯିଏ ମୋର୍ ସାହା ଭରସା ଥିଲା, ତାକେ ବି ନେଇଗଲୁ। ଇ ଦୁନିଆରେ ଏଖେନ୍ ମୁଇଁ କେନ୍ତା ବାଟ୍ ଚାଲବି ଭଗବାନ, ମୁଇଁ କେନ୍ତା ବାଟ୍ ଚାଲବି? ମୋର୍ ଛୁଆ ଆଉ ମୁଇଁ କେନ୍ତା ରହେମୁ ଭଗବାନ? ଏଖେନ୍ ଆମର୍ ସାହା ଭରସା କିଏ ହେବା? ଆମର୍ ସାହା ଭରସା କିଏ ହେବା? ହେ ମା ସମଲେଇ, ତୁଇ ମୋର୍ ସାହା ଭରସା, ତୁଇ ମୋର୍ ସାହା ଭରସା ମା। ତୋର୍ ଆଁଚଲ୍ ତଲେ, ତୋର୍ ଆଁଚଲ୍ ତଲେ ଢାଙ୍କି ରଖବୁ ମା, ତୋର୍ ଆଁଚଲ୍ ତଲେ ଢାଙ୍କି ରଖବୁ। ମୁଇଁ ଏତେ ଅବୁଝା ହେଲେ ମୋର୍ ଛୁଆକେ କିଏ ଦେଖବା? ମୁଇଁ ଏତେ ଅବୁଝା ହେଲେ ମୋର୍ ଛୁଆକେ କିଏ ଦେଖବା? ମୁଇଁ ନି କାନ୍ଦେ, ମୁଇଁ ନି କାନ୍ଦେ।